ମୁଇଁ ସମ୍ବିତ ସ୍ୱାଗତ କରୁଛେଁ ଆମର୍ କୋଚିଂକେ। ବିଇଡି ଏଣ୍ଟ୍ରାନ୍ସ ଏକ୍ଜାମ୍ ଦେଖବାର୍ କେ ଗଲେ ଯେନ୍ଟା କି 2026କେ ହେବାର୍ କେ ଯାଉଛେ, ସେଥି ଆମେ କାଣା ଦେଖିଥିଲା କି କିଛି କିଛି ଚାପ୍ଟର ଯେନ୍ଟା କଭର୍ ହେଇପାରବା, ସେଟା ଆମେ ପଢ଼ାବାର୍ ଲାଗି ପ୍ରୟାସ କରୁଛୁ, ହେଲା। ତ ହିଷ୍ଟ୍ରି ଆମେ ଲାଷ୍ଟରେ ଦେଖିଥିଲା, ଲାଷ୍ଟ ଭିଡିଓରେ। ଯେନ୍ ମାନେ ବି ନା ଦେଖି, ଆମର୍ ପ୍ଲେଲିଷ୍ଟକେ ଯାଇକରି ଦେଖିପାରବ। ଆଜି ଆମେ ଡିସ୍କସନ୍ କର୍ମା ଜିଓଗ୍ରାଫି ଉପରେ। କେଁ ହେସି, ପିଲାମାନେ ଇ ହିଷ୍ଟ୍ରି ଜିଓଗ୍ରାଫିରେ ଜାନିଥିଲେ ବି, ଜିନିଷଟା ଇଟା ଏ ବୋଲି ଜାନିଥିଲେ ବି ସେଟା କାଣା ହେସନ୍, ସେମାନେ କିଛି ଜିନିଷରେ ସେମାନେ କନଫ୍ୟୁଜନ୍ ତାକର୍ ମୁଣେ କ୍ରିଏଟ୍ ହେସି, ହେଲା। ଆଉ ଯେନ୍ଟା କି ସେଟା ସ୍କିପ୍ କରିଦେସନ୍, ପଢ଼ବାର୍ ଲାଗି ସେମାନେ ନାରାଜ। ହଁ, ଭଲେ ହିଁ ସେ ରିଜନିଂ ଫିଜନିଂ ହେଇକରି, କାଣା କି ଆମର୍ ଟିଚିଂ ଆପ୍ଟିଟ୍ୟୁଡରେ ମାର୍କ ଆନି ପକାମା, ଇ 5-5 ମାର୍କ, 10-10 ମାର୍କ ଯେନ୍ ଆଉଛେ, ଇଟାକେ ସ୍କିପ୍ କରିଦଉଁ ଭାବସନ୍। ଯେନ୍ଟା କି ବହୁତ ଇହାଦେ କମ୍ପିଟିସନ୍ ଧୀରେ ଧୀରେ ବଢ଼ି ଚାଲିଛେ ବିଇଡି ଏକ୍ଜାମର, ପିଲା ବହୁତ କମ୍ପିଟିସନ୍ ହେଥିର୍ ଲାଗି ବେଶୀ। ତ ଇ ଜିନିଷ୍ ମାନେ ଯେନ୍ 5 ମାର୍କ, 10 ମାର୍କର ଆଉଛେ ହିଷ୍ଟ୍ରି କିମ୍ବା ଜିଓଗ୍ରାଫି, ସେଟାକେ ଆମେ ଭଲସେ ଆଟେଣ୍ଡ କରବାର୍ ଜରୁରୀ ଏ। ଆଉ ଭଲସେ ଆଟେଣ୍ଡ କେତେବେଲେ କରିପାରମା? ଯେତେବେଲେ ଆମେ କନସେପ୍ଟଟା କ୍ଲିୟର ଥିମା। ବୁଝି ହଉଛେ? ଦେଖ, ଯେନ୍ତା କି ଜିଓଗ୍ରାଫିରେ ପହଲା ନୁ ଅଛେ ଲେଟିଟ୍ୟୁଡ ଆଉ ଲଙ୍ଗିଚ୍ୟୁଡ, ମାନେ ଅକ୍ଷାଂଶ ଆଉ ଦ୍ରାଘିମା। ଆମେ 8-9 କ୍ଲାସର ଭୂଗୋଳ ବହିରେ ପଢିଛୁଁ, ସେଇ ଅକ୍ଷାଂଶ ଦ୍ରାଘିମାକେ ଆମେ ଇଂଲିଶରେ ସେ ଟର୍ମିନୋଲୋଜିକେ ୟୁଜ୍ କରି କରି ଆମେ ଲେଟିଟ୍ୟୁଡ ଆଉ ଲଙ୍ଗିଟ୍ୟୁଡ କହିଥିସୁଁ। ବୁଝି ହେଲା? ତ ଆମେ ଦେଖମା ଅକ୍ଷାଂଶ। ବୁଝି ହେଲା? ଅକ୍ଷାଂଶ ଯେନ୍ଟାକେ କହିଥିସୁଁ ଆମେ ଲେଟିଟ୍ୟୁଡ। ଲେଟିଟ୍ୟୁଡ। ଦେଖ, ଇଟା ପୃଥିବୀ ଏ, ପୃଥିବୀ ଆମେ ଜାନିଛୁଁ, ଗୋଲାକାର ଏ ପୃଥିବୀ ସବୁବେଲେ। ହେଲା? ଗୋଲାକାର ଯେନ୍ ଏ, ଆମେ କାଁ ହେସି, ଆମେ ପୃଥିବୀର ମିଡିଲରେ ଦେଖ, ଇଟା ଗାର୍ ଟନା ହେଇଛେ। ଟନା ହେଇଛେ। ମାନେ କିଏ ଜଣେ ଯାଇକରି ଏନ୍ତା ଗାର୍ ଘିଚିଛେ କେଁ, ଡଟ୍ ପେନ୍‌ରେ କି କେନ୍ ବିନ୍ହେନ୍ ମାର୍ତୁଲ ନେଇକରି ଗାର୍ ଘିଚିଛେ, କି ରଫା ରୁଫି ଧରିକରି, ଶାବଲ ଧରିକରି ଗାର୍ ଘିଚିଛେ? ନାଇଁ, ଇଟା ସବୁ ଗୁଟେ କାଲ୍ପନିକ, କାଣା? କାଲ୍ପନିକ ଆମେ ଲାଇନଟେ ଘିଚିଥିସୁଁ। ବୁଝି ହଉଛେ? ତ ଇ ମଝାମଝି ପୃଥିବୀର ସେଣ୍ଟରରେ ମଝାମଝି ଯେନ୍ ଗାର୍ ଘିଚା ହେଇଛେ, ଦେଖ, ଇ ଯେନ୍ ମଝାମଝି ହଉଛେ, ଇଟା ହଉଛେ କାଣା? 0 ଡିଗ୍ରୀରେ ଗାର୍‌ଟେ ଘିଚା ହେଇଛେ। ଇଟା ଖାଲି ଗୁଟେ ଆଡ଼େ ନାଇଁ, ଏନ୍ତା ରାଉଣ୍ଡ ପୃଥିବୀଟା ଗୋଲ ଏ, ତ ସବୁ ଆଡ଼େ ଗୁଟେ ଗାର୍‌ଟେ ଘିଚା ହେଇଛେ ମଝାମଝି, ସେଟାକେ କହେମା ଆମେ ଇକୁଏଟର। କାଣା କହିଥିସୁଁ? ସେଟାକେ କହିଥିସୁଁ ଆମେ ଇକୁଏଟର। ବୁଝିହେଲା? ଯେନ୍ଟା କି ଭୂମଧ୍ୟ ରେଖା ବି କହିଥିସନ୍ କିମ୍ବା ବିଷୁବ ରେଖା ବି କୁହାଯାଇଥିସି, ଭୂମଧ୍ୟ ରେଖା ମେନ୍ କରି ଆମେ କହିଥିସୁଁ ଇକୁଏଟରକେ। ବୁଝି ହଉଛେ? ଇଟା କାଲ୍ପନିକ ଲାଇନ ଏ। ହଁ, ତାରପରେ ଇଟା 0 ଡିଗ୍ରୀ ହେଲା, 0 ନୁ ଫେର୍ 1 ଡିଗ୍ରୀ, 1 ଡିଗ୍ରୀରେ ଫେର୍ ଗୁଟେ ଲାଇନ ଏନ୍ତା କାଲ୍ପନିକ ଲାଇନ ଘିଚା ହେଇଛେ, 2 ଡିଗ୍ରୀରେ ଫେର୍ ଗୁଟେ ଏନ୍ତା କାଲ୍ପନିକ ଲାଇନ ଲେଖେ। କେନ୍ତା ଡିଗ୍ରୀ ହେସି? ମନେକର ଇଟା ହେଲା ତାର କେନ୍ଦ୍ର ବିନ୍ଦୁ, ଇନୁ 1 ଡିଗ୍ରୀ କଟା ହେବା। ପ୍ରୋଟ୍ରାକ୍ଟରରେ ଜାନିଛୁଁ, ଏଟା 1 ଡିଗ୍ରୀ, ପ୍ରୋଟ୍ରାକ୍ଟରରେ କାଟି ଜାନସୁଁ ଆମେ ଏଙ୍ଗେଲ, ହେଲା। ତ କୋଣ ଯେନ୍ 1 ଡିଗ୍ରୀ କୋଣ କାଟମା, ସେଟା ଯେନ୍ ହେବା, ଇଟା ହେଉଛେ ମନେକର 1 ଡିଗ୍ରୀ। ଏନ୍ତା 2 ଡିଗ୍ରୀ, 3 ଡିଗ୍ରୀ କରି କରି ଏନ୍ତା ନର୍ଥ ପୋଲ ତକ୍। କେନ୍ ପୋଲ ତକ୍? North pole. ଉପର ସାଇଡ୍ କହେମା ଆମେ ନର୍ଥ, ଆଉ ଇଆଡ଼େ କହେମା ଆମେ ସାଉଥ, ହେଲା। ଇଟା ଉତ୍ତର, ଇଟା ଦକ୍ଷିଣ। ଏନ୍ତା 1-1 ଡିଗ୍ରୀରେ ଲାଇନ ମାନେ ଘିଚା ହେଇଛେ, ଇମାଜିନାରୀ ଲାଇନ ମାନେ, କାଲ୍ପନିକ ଲାଇନ। ତ କେତେଟା ଲାଇନ ଘିଚା ହେଇଛେ? 90ଟା ଲାଇନ ଘିଚା ହେଇଛେ, 90ଟା। 1, 2, 3, 4, 5, 6 କରି କରି 90 ଡିଗ୍ରୀ ତକ୍। ଦେଖ, ଇଟା 90 ଡିଗ୍ରୀ ତକ୍ ଲାଇନ ଘିଚା ହେଇଛେ, 90ଟା ଲାଇନ, ଉପର ଆଡ଼କେ 90ଟା, ତଲ ଆଡ଼କେ 90ଟା। ବୁଝିହେଲା? ଫେର୍ ଘାଏ ରିପିଟ କରମି, ଉପର ଆଡ଼କେ 90ଟା ଲାଇନ, ତଲ ଆଡ଼କେ 90ଟା ଲାଇନ ଘିଚା ହେଇଛେ। ବୁଝି ହଉଛେ? ତ ଇ ଯେନ୍ 0 ଡିଗ୍ରୀ ନୁ 1 ଡିଗ୍ରୀ, 1 ନୁ 2, 2 ନୁ 3, ଏନ୍ତା ଯେନ୍ ଘିଚା ହେଇଛେ, ତ ଇଥିର୍ ଡିଫରେନ୍ସଟା କେତେ ଏ? 111 କିଲୋମିଟର ଏ। ଗୁଟେ ଲାଇନ ନୁ ଆଉ ଗୁଟେ ଲାଇନର ଡିଷ୍ଟାନ୍ସଟା କେତେ ହେବା? 111 କିଲୋମିଟର ଲେଖା ଅଛି। ବୁଝିହେଲା? ତ ଇ ମାନେ ଦୁହି ପରସ୍ପରକେ ଇ ମାନେ ଛେଦ ନା କରବାର୍, ଇ ମାନେ ଏନ୍ତା ଲାଇନ ନାଇଁ। ବୁଝିହେଲା? ଇନୁ ଛେଦ କରିବି, ଇ ମାନେ ପୁରା ପାରାଲେଲ ଲାଇନ। ହେଲା, ପୃଥିବୀର ଭାଉଁରେ ପାରାଲେଲ ଲାଇନ କଟା ହେଇଛେ, ସେଟା ହଉଛେ ଲେଟିଟ୍ୟୁଡ ଆମେ ତାହାକେ କହିଥିସୁଁ ବା ଅକ୍ଷାଂଶ କହିଥିସୁଁ। କାଣା କହିଥିସୁଁ? ଅକ୍ଷାଂଶ ଆମେ ଓଡ଼ିଆ ଭାଷାରେ କହିଥିସୁଁ। ବୁଝିହେଲା? କାଣା ହେଲା? ଇକୁଏଟର ଯେନ୍ଟା 0 ଡିଗ୍ରୀ ଏ, ଭୂମଧ୍ୟ ରେଖା, କହିଥିସୁଁ। ସେନୁ ଲେ ଉପରକେ 90ଟା ଲାଇନ ଘିଚା ହେଇଛେ 1-1 ଡିଗ୍ରୀରେ, ଇଆଡ଼କେ ତଲକେ ବି 1-1 ଡିଗ୍ରୀରେ 90ଟା ଲାଇନ ଘିଚା ହେଇଛେ। ଆଉ ସେ ଲାଇନ ଭିତରେ ଡିଫରେନ୍ସଟା କେତେ ହେ? 111 କିଲୋମିଟର ଲେଖା ହେ। ବୁଝିହେଲା? ଇଟା ହଉଛେ ଆମର୍ ଅକ୍ଷାଂଶ। ଆଉ ଇଟା 0 ଡିଗ୍ରୀରୁ ନର୍ଥ ଆଡ଼କେ ଘିଚା ହେଇଛେ ଆଉ ସାଉଥ ପୋଲ ଆଡ଼କେ ଘିଚା ହେଇଛେ। ଇଟା ହେଲା ଆମର୍ ଲାଟିଟ୍ୟୁଡ, ହେଲା, ପାରାଲେଲରେ ଘିଚା ହେଇଛେ। ତାରପରେ ଦେଖମା ଲଙ୍ଗିଟ୍ୟୁଡ। ତାରପରେ କାଣା? ଲଙ୍ଗିଟ୍ୟୁଡ, ଯେନ୍ଟାକି କହେସୁଁ ଆମେ ଦ୍ରାଘିମା। ଓଡ଼ିଆରେ କାଣା କହେସୁଁ? ଦ୍ରାଘିମା କହିଥିସୁଁ, ଲଙ୍ଗିଟ୍ୟୁଡ ଆମେ କହିଥିସୁଁ। ଯେନ୍ତା କି ଲାଟିଟ୍ୟୁଡରେ ଦେଖଲା କି ଏନ୍ତା ଏନ୍ତା ପାରାଲେଲ ଘିଚା ହେଇଛେ ଲାଇନ, ହେଲା, ଆଉ ଇଟା ନର୍ଥ ତକ୍ ଯାଇଛେ, ଇଟା ସାଉଥ ତକ୍ ଘିଚା ହେଇଛେ। ଏନ୍ତା ପୃଥିବୀକେ ଉପର ଆଡୁ ତଲ୍ ଆଡ ତକ୍, ଉପର ଆଡ ତକ୍ ତଲ୍ ତକ୍ ଯଦି ଦେଖମା, ହେଲା, ଉପର ନୁ ତଲ୍ ତକ୍ ଯଦି ଦେଖମା, ବେଲେ ସେଟା କାଣା ହେଇଛେ ଦେଖ, ଉପର ନୁ ତଲ୍ ଲାଇନ ତକ୍ ତମେ ଦେଖି ପାରୁଥିବ, ବୁଝିହେଲା? ଉପର ନୁ ତଲ୍ ଲାଇନ ତକ୍ ଦେଖ, ଘିଚା ହେଇଛେ ଲାଇନ। ଇଟା 0 ଡିଗ୍ରୀ, ଇଟା ଦେଖ, ଇ ପୋଲଟା ହେଲା 180 ଡିଗ୍ରୀ, ଇଟା 0 ଡିଗ୍ରୀ ନୁ ଏନ୍ତା ଉପର ତଲକେ ଘିଚା ହେଇଛେ ଦେଖ। ସେଟା କାଣା ଛାଟ ଛାଟ ଘିଚା ହେଇଥିଲା, ଇଟା ଉପରୁଲେ ତଲକେ କାଲ୍ପନିକ ଲାଇନ ଘିଚା। ବୁଝି ହଉଛେ? ତ ଇଟା କେତେଟା ଲାଇନ ହେ? ପୃଥିବୀ ଗୋଲ ହେ, ତ ସବୁଆଡେ ଘିଚା ହେଇଛେ, 1-1 ଡିଗ୍ରୀରେ ସବୁଆଡେ। ତ କେତେଟା ଲାଇନ ଘିଚା ହେଇଛେ? 360। ସେନୁ କେତେଟା ଘିଚା ହେଇଥିଲା? ଲାଟିଟ୍ୟୁଡରେ 90ଟା ଲାଇନ ଘିଚା ହେଇଥିଲା ଉପରକେ, ଇଟା ତଲକେ, ଇଟା କେତେଟା? 360ଟା ଲାଇନ ଘିଚା ହେଇଛେ। ଇ ଯେନ୍ ମଝାମଝି ଲାଇନକେ ଆମେ କହେମା, ସେଟାକେ କାଣା କହୁଥିଲା? ଇକୁଏଟର କହୁଥିଲା। ଇଟାକେ କାଣା କହେମା ଆମେ? ପ୍ରାଇମ ମେରିଡିଆନ। ଇଟାକେ କହେମା ଆମେ ପ୍ରାଇମ ମେରିଡିଆନ, ଯେନ୍ଟା 0 ଡିଗ୍ରୀରେ ଇ ଜିନିଷଟା ଷ୍ଟାର୍ଟ ହେଇଛେ ତାର। ଯେନୁ ଷ୍ଟାର୍ଟ ହେଇଛେ ଲାଇନକେ ଇନୁ ଘିଚୁଁ ବୋ କହିଛନ୍, ହେଲା। ତ ସେ ଲାଇନକେ ଆମେ କହେମା ପ୍ରାଇମ ମେରିଡିଆନ। ଇଟା କେନୁ ଦେଇକରି ଆଇଛେ? ଇଟା ଗ୍ରୀନୱିଚ ସହର ଇଂଲଣ୍ଡ, ଗ୍ରୀନୱିଚ ସହର ଇଂଲଣ୍ଡ ନୁ ଇ ଲାଇନଟା ପଡ଼ିଛେ, କାଲ୍ପନିକ ଲାଇନଟା, ହେଲା। ତ ଗ୍ରୀନୱିଚ ସହର ଇଂଲଣ୍ଡ, ମାନେ ଇନୁ 0 ଡିଗ୍ରୀରୁ ଇ ଜିନିଷଟା ଷ୍ଟାର୍ଟ ହେଇଛେ ଆମର୍ ଦ୍ରାଘିମାଟା। ସରି, ଦ୍ରାଘିମା ତ ସବୁ ହେ, ବାକି ପ୍ରାଇମ ମେରିଡିଆନଟା ଇନୁଲେ ଷ୍ଟାର୍ଟ ହେଇଛେ, ଗ୍ରୀନୱିଚ ସହର ଇଂଲଣ୍ଡ। ଇଟା ସର୍ଟ କ୍ୱେଶ୍ଚନ ବି ଆସିପାରେ। ବୁଝିହେଲା? ଇ ହିସାବେ ହଉଛେ ଦ୍ରାଘିମାଟା। ତ ମେନ୍ କରି ଅକ୍ଷାଂଶ, ଦ୍ରାଘିମା, ଯେନ୍ ଲଙ୍ଗିଟ୍ୟୁଡ ଆଉ ଲାଟିଟ୍ୟୁଡ କହୁଛୁଁ, କେନ୍ଥିର୍ ଲାଗି ୟୁଜ୍ ହେସି? କେନ୍ଥିର୍ ଲାଗି ୟୁଜ୍ ହେସି? ଆମେ ଗୁଟେ ଲୋକେସନଟେ ଜାନବା। ଆମେ GPS tracking, GPS ଯଦି ମାରମା, ବେଲେ ସେଥିର୍ 21 ଡିଗ୍ରୀ S, 22 minute E, ଇ ସବୁ ଜିନିଷ ମାନେ ଆମେ ଦେଖିଥିସୁଁ। କାଣା ଏ ସେଟା ଗୁଟେ କେହନିଥିର୍ ଲୋକେସନ, ଏକ୍ଜାକ୍ଟ ଲୋକେସନ ଜାନବାର୍ ଲାଗି ହେଲେ ଗୁଟେ କାଲ୍ପନିକ ଲାଇନ ଲେଖା କଟା ହେଇଛେ, ଲଙ୍ଗିଟ୍ୟୁଡ ଆଉ ଲାଟିଟ୍ୟୁଡ। ତ ସେ ଦ୍ୱାରା ଆମେ ଗୁଟେ ଫିର୍ କାଣା ଲୋକେସନ ଜାନିଥିସୁଁ, ତାର୍ ସାଙ୍ଗେ ସାଙ୍ଗେ ଆମେ ଗୁଟେ ଟାଇମଟେ ଜାନିଥିସୁଁ। ବୁଝିହେଲା? ଟାଇମଟେ ଆମେ ଜାନିଥିସୁଁ। ଇଟା ଜାନଲ ଲଙ୍ଗିଟ୍ୟୁଡଟା। ଦେଖ, ତ ଲାଟିଟ୍ୟୁଡ ଆଉ ଲଙ୍ଗିଟ୍ୟୁଡ, ଇଟା ଆମେ ଜାନଲା। ଲାଟିଟ୍ୟୁଡ ସିଧା ସିଧା ଗାଁଟା, ଆଉ ଉପରୁ ତଲ୍ ଆଇ ସେଟା ଆମେ କାଣା ପାଇଲା? ସେଟା ହଉଛେ ଦ୍ରାଘିମା। ବୁଝିହେଲା? ତ ମେନ୍ ଲାଇନକେ କହେମା ଆମେ ଇକ୍ୱେଟର, ଲାଟିଟ୍ୟୁଡର, ଆଉ ଲଙ୍ଗିଟ୍ୟୁଡର ମେନ୍ ଲାଇନକେ କହେମା ଆମେ ପ୍ରାଇମ ମେରିଡିଆନ। ବୁଝିହେଲା? ତ ଇ ଦୁଇଟାକେ ଯଦି ମିଶେଇ ଦେମା ବେଲେ ଛେଦା ଛେଦି ହେବେ। ଇନୁ ଛେଦ କରିଛନ୍ ଦେଖ, ଇନୁ ଛେଦ କରିଛନ୍, ଇନୁ, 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 ହେଲା। ତ ଦେଖ, ମାର୍କ କର, ମନେ କର ଇଥିର୍ ଲୋକେସନକେ ଆମେ ଦେଖମା। ଇନର୍ ଯେନ୍ ଲୋକେସନ ଅଛେ, ଇଟା କେତେ ଡିଗ୍ରୀ ଲଙ୍ଗିଟ୍ୟୁଡ, କେତେ ଡିଗ୍ରୀ ଲାଟିଟ୍ୟୁଡ ଯଦି ଜାନବାର୍ କେ ହେଲେ କାଣା ହେବା? ଆମେ ଯାଇଛୁଁ କେନ୍ ଆଡ଼କେ? ଇଟା ୱେଷ୍ଟ ଆଡ଼କେ ଯାଉଛେ ଦେଖ। ଇକ୍ୱେଟର ଯଦି ଦେଖଲା, କେନ୍ ଆଡ଼କେ ଯାଉଛେ? ତଲ୍ ଆଡ଼କେ ଯାଉଛେ, ସାଉଥ ଆଡ଼କେ ହେଲା। ସାଉଥ ଆଡ଼କେ ହେଲା। ବୁଝିହେଲା? ସାଉଥ ଆଡ଼କେ ହେଲା। ଯଦି ସେ ପ୍ରାଇମ ମେରିଡିଆନ ଦେଖମା, ଇ ଆଡ଼କେ ଯଦି ହେଲା, ଇ ଆଡ଼କେ ହେଲେ କାଣା ହେଲା? ଇଷ୍ଟ ହେଲା, ଇଷ୍ଟ ପାଏଲା। ତ ଇ ପ୍ରାଇମ ମେରିଡିଆନ ନୁ କେତେ ଡିଗ୍ରୀ ଜାଗାରେ ଇଟା ଅଛେ, ସେ ଡିଗ୍ରୀଟା ଯଦି ବାହାର କରିଦେମା, ସେ ଲୋକେସନଟା ଆମେ ପାଇଯିମା। ବୁଝି ହଉଛେ? କେନ୍ତା ଲୋକେସନ ବାହାର କରଉଛନ୍ ଯେ, ହଁ, ତ ଇକ୍ୱେଟରରୁ ନର୍ଥ ଆଡ଼କେ ଯାଇଛେ କି ସାଉଥ ଆଡ଼କେ ଯାଇଛେ, ସେଟା ଦେଖବାର୍ ଏ। ଆଉ ପ୍ରାଇମ ମେରିଡିଆନରୁ ଇଷ୍ଟ ଯାଇଛେ କି ୱେଷ୍ଟ ଯାଇଛେ, ସେ ଆଡ଼କେ ଆମକୁ ଦେଖବାର୍। ସେ ଅନୁସାରେ ଆମେ ଲୋକେସନ ବାହାର କରିଥିସୁଁ, ସେ ଅନୁସାରେ ଆମେ ଟାଇମ ଜୋନ୍, ଟାଇମ କେତେ ହେବାର କଥା, ସେ ଟାଇମଟା ଆମକୁ ଏକ୍ଜାକ୍ଟ ସେନୁ ଜଣା ପଡ଼ିଥିସି। ବୁଝି ହଉଛେ? ଇ ଦୁହିଟା ମିଶେଇ ଦେଲେ ଆମେ ମେନ୍ କରି ଲୋକେସନ ଟ୍ରାକ୍ କରିଥିସୁଁ, ଆଉ ଆମେ ଟାଇମକେ ଟ୍ରାକ୍ କରିପାରିଥିସୁଁ, ଟାଇମ ଜାନିଥିସୁଁ। ଇହାଦେ ଯଦି ଦେଖମା ଆମେ ଇଣ୍ଡିଆର ମ୍ୟାପ୍‌କେ, ବେଲେ ଆମେ ଇନୁ ପ୍ରାଇମ ଜାନିଛୁଁ, ଇଟା କାଣା? ଗ୍ରୀନୱିଚ ସହର ଇଂଲଣ୍ଡ ନୁ ଇଟା ମେନ୍ ଦ୍ରାଘିମାଟା ଅଛେ, ହେଲା, ଯେନ୍ଟା କି 0 ଡିଗ୍ରୀ, 0 ଡିଗ୍ରୀରେ ଅଛେ। ଆମେ ଆଗକେ ଆଗକେ ଯିମା ଯଦି 1 ଡିଗ୍ରୀ, 2 ଡିଗ୍ରୀ, ହେଲା, 3 ଡିଗ୍ରୀ, 4 ଡିଗ୍ରୀ, ଏନ୍ତା କରି କରି ଯେତେବେଲେ ଇଣ୍ଡିଆକେ ଆମେ ପହଞ୍ଚୁଛୁଁ, ଗୁଜରାଟର, ପହଲା ଗୁଜରାଟରେ ଲାଗୁଛୁଁ, ସେନୁ ହଉଛେ ଟାଇମ୍, ସେନୁ କାଣା ଲୋକେସନଟା ହଉଛେ 68 ଡିଗ୍ରୀ 7 ମିନିଟ୍ ଇନକେ ପହଞ୍ଚୁଛୁଁ, ଆମେ ଇଣ୍ଡିଆରେ ଲାଗୁଛୁଁ। ହେନ୍ତା ଇଣ୍ଡିଆର ଲାଷ୍ଟକେ କେନ୍ତା ଅରୁଣାଚଳ ପ୍ରଦେଶରେ ଲାଗୁଛୁଁ ଆମେ, କେନ୍ତା 97 ଡିଗ୍ରୀ 24 ମିନିଟ୍‌ରେ ଆମେ ଲାଗୁଛୁଁ। କାଣା? ଯେନ୍ଟା ପ୍ରାଇମ ଦ୍ରାଘିମା କହେଲି, ହେନୁଲେ ଆସି ଆସି ଆମେ ଯେତ୍କି ଦୂର ଆବାର୍ ତକ୍ ଲାଗୁଛେ ଆମକୁ 97 ଡିଗ୍ରୀ। ଆଉ ଇନୁ ଷ୍ଟାର୍ଟିଂ ଗୁଜରାଟରେ ସେଟା ପିଟି ହଉଛେ ଦ୍ରାଘିମାଟା କେତେ? 68 ଡିଗ୍ରୀ 7 ମିନିଟ୍ ଇଷ୍ଟରେ, ଇଟା ଇଷ୍ଟ ଆଡ଼କେ ଆଉଛେ। ବୁଝିହେଲା? ତ ଦେଖ, 68 ଡିଗ୍ରୀ ଆଉ 97 ଡିଗ୍ରୀ, ଇ ଭିତରେ ଡିଫରେନ୍ସ, ଇ ଭିତର ଡିଗ୍ରୀ ଡିଫରେନ୍ସ କେତେ ହେଲା? ହାରାହାରି 30 ଡିଗ୍ରୀ ହେଲା। ହାରାହାରି କେତେ? 30 ଡିଗ୍ରୀ ହେଲା। ତ ଆମେ ଜାନିଛୁଁ କି ପୃଥିବୀଟା ରୋଟେଟ୍ କରୁଛେ, ନିଜର ଚାରିଆଡ଼େ ଘୁରୁଛେ, ଘୁରୁଛେ। ତ ନିଜର ଚାରିଆଡ଼େ ଥରେ ଘୁରବାର୍‌କେ କେତେ ଲାଗିଥିସି? ଗୁଟେ ଦିନ ଲାଗିଥିସି, 24 ଘଣ୍ଟା ଆମକୁ ଲାଗିଥିସି। ବୁଝିହେଲା? 24 ଘଣ୍ଟା ଲାଗ୍ସି ପୃଥିବୀକେ ନିଜର ଚାରିପାଖେ ଘୁରବାର୍‌କେ। ମାନେ କେତେ ଡିଗ୍ରୀ ଘୁରବା? 360 ଡିଗ୍ରୀ ରାଉଣ୍ଡ ଘୁରବା ସେ। 360 ଡିଗ୍ରୀ ଲାଗିଥିସି 24 ଘଣ୍ଟାରେ। 1 ଘଣ୍ଟାରେ କେତେ ଲାଗ୍ବା? 1 ଘଣ୍ଟାରେ ଲାଗ୍ବା 15 ଡିଗ୍ରୀ। 1 ଘଣ୍ଟାରେ ସେ 15 ଡିଗ୍ରୀ ରୋଟେଟ୍ କରବା, ବୁଲବା 15 ଡିଗ୍ରୀ। ବୁଝିହେଲା? ଘଣ୍ଟେ। ତ ଦେଖ, ଇନୁ 30 ଡିଗ୍ରୀର ଡିଫରେନ୍ସ ହେଲା, ଇନୁଲେ ଇନକେ 30 ଡିଗ୍ରୀର ଡିଫରେନ୍ସଟା ହେଲା, 30 ଡିଗ୍ରୀର ଡିଫରେନ୍ସଟା ହେଲା। ବେଲେ ଟାଇମଟା କେତେ ଡିଫରେନ୍ସ ହେବା? 15 ଡିଗ୍ରୀରେ ଘଣ୍ଟେ ଲାଗୁଛେ, ବେଲେ 30 ଡିଗ୍ରୀ ହେବା ବେଲେ 2 ଘଣ୍ଟା ଟାଇମର ଡିଫରେନ୍ସ ହେବା। ବୁଝିହେଲା? ଇନୁ ଯଦି 6 ବାଜିଥିବା, ଇନୁ କେତେ ବାଜିବା? ଇନୁ 4 ବାଜିବା। କାରଣ ଏନ୍ତା ଘୁରୁଛେ, ୱେଷ୍ଟ ଟୁ ଇଷ୍ଟ ଘୁରୁଛେ, ବୁଝିହେଲା? ତ ଇନୁ 6 ଯଦି ବାଜିଥିବା, ଇନୁ କେତେ ବାଜିଥିବା? ଇନୁ ବାଜିଥିବା, 6 ଯଦି ବାଜି ଗଲାନ, ଇନୁ ବାଜିଥିବା 4। 2 ଘଣ୍ଟାର ଡିଫରେନ୍ସ। 6 ଯଦି ବାଜିଥିବା ଅରୁଣାଚଳ ପ୍ରଦେଶରେ, ସେନୁ ବାଜିଥିବା ଆମର 4 ବାଜିଥିବା। ବୁଝିହେବା? ଇ 2 ଘଣ୍ଟା ପଛେ ହି ଚାଲ। ବୁଝିହେଲା? ତ ଇ ଡିଫରେନ୍ସଟା ହେଲା କି ଗୁଟେନୁ 6 ବାଜିଲାନ, ଗୁଟେନୁ 4 ବାଜିଲାନ। ଡିଫରେନ୍ସଟା ହଉଛେ, ଅସୁବିଧାଟା ହେବା। ଆମେ କାଁ କରିଥିସୁଁ, ଆମର୍ ଘରେ ଯଦି କେନ୍, ଘରେ ହଉ କି ଅଫିସ୍ ହଉ କି ଆମର୍ ସ୍କୁଲ ହଉ, କାଣା କରିଥିସୁଁ, ଆମେ ଠିକ୍ ଟାଇମରେ ପହଞ୍ଚିବାର୍ ଲାଗି ହେଲେ ସ୍କୁଲର ଟାଇମକେ ଆମର୍ କାଣା ୱାଚ୍‌ରେ ମିଶେଇଥିସୁଁ, ଆମର୍ ଘଡ଼ି ସାଙ୍ଗେ ମିଶେଇଥିସୁଁ। କି ଅଫିସ୍‌କେ ଠିକ୍ ଟାଇମରେ ପହଞ୍ଚିବାର୍‌କେ ହେଲେ ଅଫିସ୍‌ର ଟାଇମ୍ 5 ମିନିଟ୍, 10 ମିନିଟ୍ ଯେନ୍ ଇଆଡ଼୍ ସିଆଡ଼୍ ଥିସି, ଆମେ ଠିକ୍ ଟାଇମକେ ସେଟ୍ କରସୁଁ କି ଆମେ ଠିକ୍ ଟାଇମରେ ଅଫିସ୍ ପହଞ୍ଚିମା। ଯେନ୍ତା କି ଏକ୍ଜାମ୍ ହଲ୍‌ରେ ଗୁଟେ ଘଡ଼ିଟେ ଥିବା, ସେ ଟାଇମକେ ଆମେ ସେଟ୍ କର୍ମା କି ସେ ଟାଇମରେ ସେମାନେ ଖାତା ବାହାଟୁଛନ୍, କ୍ୱେଶ୍ଚନ୍ ବାହାଟୁଛନ୍, ଆଉ 2 ଘଣ୍ଟା ପରେ ଆମର୍‌ନୁ ଖାତା ଘିଚି କରି ନଉଛନ୍। ତ ସେ ଟାଇମ୍ ସାଙ୍ଗେ ସେଟ୍ କଲେ କେନ ଯେ ଆମେ ସେଟ୍ ହେଇକରି କ୍ୱେଶ୍ଚନ୍ ଆନ୍ସର୍ କରିପାର୍ମା ଠିକ୍ ଟାଇମରେ। ତ ହେନ୍ତା ସବୁ ଦେଶରେ ଗୁଟେ ଷ୍ଟାଣ୍ଡାର୍ଡ ଟାଇମ୍ ମେଣ୍ଟେନ୍ କରାହେସି। ଇଟା ଡିଫରେନ୍ସ ହେଲା, ଜାନିଛୁଁ ଅସୁବିଧାଟା ହେବା, ତ ଗୁଟେ ସବୁ ଦେଶରେ ଗୁଟେ ଷ୍ଟାଣ୍ଡାର୍ଡ ଟାଇମ୍ ମେଣ୍ଟେନ୍ କରାହେସି। ଆଉ ଅଷ୍ଟ୍ରେଲିଆ ଆଡ଼କେ ଯିବ ବେଲେ ଅଷ୍ଟ୍ରେଲିଆରେ ଦୁଇଟା ଟାଇମ୍ ଜୋନ୍ ସେମାନେ ୟୁଜ୍ କରସନ୍, ବୁଝିହେଲା? କିନ୍ତୁ ଇଣ୍ଡିଆରେ, ଇଣ୍ଡିଆ ବାଲେ କାଁ କହିଲେ, ନାଇଁ, ଆମକୁ ଗୁଟେ ଟାଇମ୍ ଜୋନ୍ ଦରକାର, ବୁଝିହେଲା? ଗୁଟେ ଟାଇମ୍ ଜୋନ୍ ଆମକୁ ଦରକାର, ଗୁଟେ ଷ୍ଟାଣ୍ଡାର୍ଡ ଟାଇମ୍ ଦରକାର। ତ ଗୁଟେ ଷ୍ଟାଣ୍ଡାର୍ଡ ଟାଇମ୍ କେନ୍ଟା ହେବା, କେନ୍ଟାକେ ମାନି କରି ଚଲବେ, କେନ୍ଟାକେ ମାନି କରି ଚଲବେ? ମନେ କର ଦେଖ, 68ରୁ ଯିମା ଇଆଡ଼କେ 15 ଡିଗ୍ରୀ ହେଲା, ଇଆଡ଼ୁ ଫେର୍ ଫିରମା 15 ଡିଗ୍ରୀ। ତ ମଝି ସେଣ୍ଟରଟା କେନ୍ଟା ହେଲା? ଇଟା ଦେଖ, ଇ ଗାଁଟଟା ଯେନ୍ ହେଇଛେ, ଇଟା ହେଲା ମଝି ସେଣ୍ଟର, ମଝିର ଦ୍ରାଘିମା। ଯେନ୍ଟା କି ମିର୍ଜାପୁର ଦେଇକରି ଯାଇଛେ। ଇଟା ୟୁପିରେ ଅଛେ ମିର୍ଜାପୁର। ଯେତେବେଲେ ପ୍ରୟାଗରାଜ ଯେନ୍ ଯେନ୍ ମାନେ ଯାଇଥିବ, ସେ ଗଲା ବାଟେ ମିର୍ଜାପୁରଟା ପଡ଼୍ସି। ତ ଇଟା ହଉଛେ ଆମର୍ ଇ ଲୋକେସନ୍‌କେ ଆମେ ଷ୍ଟାଣ୍ଡାର୍ଡ ଟାଇମ୍‌କେ ନେସୁଁ। ମନେକର ଇନୁ ଯଦି 10 ବାଜିଥିବା, ସବୁଆଡ଼େ ଘଡ଼ି ମାନଙ୍କୁ 10 ବାଜିଥିବା ହିଁ ଥିବା। ହେଲା, ମନେକର ସିରିଏଲ୍ ଦେଖିଥିବ, ଟେଲିଭିଜନରେ ସିରିଏଲ୍ ଆସି, 10 ବଜେ ସେ ସିରିଏଲଟା ଦେବା। ବୁଝିହେଲା? ତ 10 ବଜେ କେନ୍ତା ଏକ୍ଜାକ୍ଟ ଦେସି? ଇ ଟାଇମ୍ ଜୋନ୍। ଇନୁ ଯଦି 10 ବାଜଲା, ସିରିଏଲଟା ଷ୍ଟାର୍ଟ ହେଇଯିବା। ବୁଝିହେଲା? ମନେକର ଆମର୍ ଘଡ଼ି ମାନେ ମନେକର ଖରାପ ହେଇଗଲା। ବୁଝିହେଲା? ଘଡ଼ି ମାନେ ଯାହା ଆମର୍ ଘରେ ଘଡ଼ି ୟୁଜ୍ ହଉଛେ, ମୋବାଇଲରେ ଯାହା ଟାଇମ୍ ଦେଖୁଛୁଁ, ସେ ସବୁ ଖରାପ ହେଇଗଲା। ହେଲା, ତାରପରେ ଦିନେ ପରେ ଯଦି ମନେକର ଫେର୍ ବ୍ୟାଟେରୀ ଲଗାଲା, ସବୁ ଦେଶ ନୁ, କି ସବୁ ଦେଶର ସବୁ ରାଜ୍ୟ ନୁ, ସବୁ ଜାଗା ନୁ ବ୍ୟାଟେରୀ ଲଗାଲା, ଷ୍ଟାର୍ଟ କଲା, ତ ମ୍ୟାଚ୍ କର୍ମା କେ ନି? ଟାଇମ୍ ସାଙ୍ଗେ ମ୍ୟାଚ୍ ତ କର୍ମା। ତ ଟାଇମ୍ ମ୍ୟାଚ୍ ଯେନ୍ କର୍ମା, କାହାର ସାଙ୍ଗେ ମ୍ୟାଚ୍ କର୍ମା? ମିର୍ଜାପୁରରେ ଯେତେ ଟାଇମ୍ ହେଇଥିବା, ସେ ଟାଇମ୍‌କେ ଆମେ ଘଡ଼ିରେ ସେଟ୍ କର୍ମା। ତ ମିର୍ଜାପୁରର ଷ୍ଟାଣ୍ଡାର୍ଡ ଟାଇମ୍‌କେ ନେଇକରି ଆମେ ଦେଶଟା, ସବୁ ଦେଶରେ ସେ ଟାଇମ୍‌ଟା ସେଟ୍ ହେଇଥିସି। ସେନୁ ସୂର୍ଯ୍ୟୋଦୟ ଜଲ୍ଦି ହେଇଯାଉ ପଛେ, ଇନୁ 6 ବାଜିଥାଉ ନ, ସୂର୍ଯ୍ୟୋଦୟ ଇନୁ ଅନ୍ଧାର ହେଇଯାଉ, ଲେକିନ୍ ଇନୁ ଉକିଆ ଥିବା ହିଁ ଥିବା, କାରଣ 2 ଘଣ୍ଟା ଇତାର ଟାଇମ୍ କେନ ଆମେ ସେଟ୍ କରିଦେଲା, 6 ବେଲେ 6, ଇନୁ 6 ବାଜିଲେ ଇନୁ ବି 6 ବାଜବା, ଲେକିନ୍ ସୂର୍ଯ୍ୟୋଦୟ ସୂର୍ଯ୍ୟାସ୍ତ ଅଲଗା ଅଲଗା ହେବା ନି, ଜାଗା ଡିଷ୍ଟାନ୍ସ ଏ। ହେଲା, ତ 6 ବଜେ ଇନୁ ସୂର୍ଯ୍ୟାସ୍ତ ଯଦି ହେଇଯାଉଛେ, ଇନୁ 4 ବଜେ ବି ଉକିଆ ଦିଶୁଥିବା, ଇନୁ ଅନ୍ଧାର ହେଇକି ବସଲେ ଇନୁ ଉକିଆ ଦିଶୁଥିବା। ହେଲା, ସୂର୍ଯ୍ୟାସ୍ତ ସୂର୍ଯ୍ୟୋଦୟ କନସେପ୍ଟ ଅଲଗା ହେ, କିନ୍ତୁ ଆମେ ଟାଇମ୍‌ଟା କେତେ ହେବା? ଇନୁ ଯଦି 6 ବାଜଲା ବେଲେ ଇନୁ ବି ତାକର ଘଡ଼ିରେ ବି 6 ବାଜିଥିବା। ଇନୁ ଉକିଆ, ଇନୁ ଅନ୍ଧାର ହେଇ ବସୁଥାଉ, ଇନୁ ଉକିଆ ଥାଉ, କିଛି ଫରକ ନାଇଁ। କିନ୍ତୁ ଟାଇମ୍‌ଟା ସବୁଆଡ଼େ ଟାଇମ୍ ସେଟ୍‌ଟା ଗୁଟେ ହେବା, ମିର୍ଜାପୁରରେ ଯେନ୍ଟା ଥିବା ହେନ୍ତା ସେଟ୍। ବୁଝିହେଲା? କାରଣ ଡିଷ୍ଟାନ୍ସଟା ଆମର ବେଶୀ ହଉଛେ, 30 ଡିଗ୍ରୀ ହେଇଯାଉଛେ, ବେଲେ ଗୁଟେ ମଝାମଝି ଆମେ ଦ୍ରାଘିମାଟେ ନେଇଛୁଁ, ସେ ଟାଇମ୍‌କେ ଆମେ ସେଟ୍ କରିଥିସୁଁ। ବୁଝିହେଲା? ଇ ହିସାବେ ଯଦି ଜିଓଗ୍ରାଫି ଆମେ ପଢ଼ମା, ତ ଆମେ କନସେପ୍ଟ ଯଦି କ୍ଲିୟର ହେଲା, ବେଲେ ବିଇଡି କ୍ରାକ୍ କରବାକେ ଆମକୁ ସୁବିଧା ହେଇଥିସି। ବୁଝିହେଲା? ତ ଏନ୍ତା ଯଦି ତମେ ବିଇଡି ପ୍ରିପାରେସନ୍ କରବ, 2026କେ ଦେଖବାର୍ ଲାଗି ଗଲେ, ଆମେ ଗୁଟେ ଆମର୍ କୋଚିଂ ଆଡୁ ଗୁଟେ କୋର୍ସଟେ ଡେଭଲପ୍ ହେଇଛେ। ବୁଝିହେଲା? ଅନଲାଇନ୍ କୋର୍ସ, ଯେନ୍ଟା କି ଆମେ ଯେନ୍ତା ପଢ଼ାଲି ଆମର୍ ସମ୍ବଲପୁରୀ ଭାଷାରେ ଆମେ ପଢ଼ମା, ହେଲା, ଯେନ୍ଟା କି ଓଡ଼ିଶା ବିଇଡି ଏଣ୍ଟ୍ରାନ୍ସ ଏକ୍ଜାମ୍ 2026 ଉପରେ ଆମେ ପାଠଟା ପଢ଼ମା, ଯେନ୍ଥି କି ପେପର 1 ଅଛେ, paper 2, language, English, general awareness, reasoning, teaching aptitude, ଯେନ୍ଟା କି ପେପର 1 କଭର କରୁଛେ, ସେ ପେପର 1ଟା ଧୀରେ ଧୀରେ ତମକୁ ଲାଇଭ୍ କ୍ଲାସେସ୍ ମାଧ୍ୟମରେ ପଢ଼ା ହେବା। ସାଙ୍ଗେ ପେପର 2, ଯେନ୍ଟା କି ଇଂଲିଶ ଗ୍ରାମାର ଅଛେ, ଓଡ଼ିଆ ଗ୍ରାମାର ଅଛେ, ହିଷ୍ଟ୍ରି, ପଲିଟିକାଲ ସାଇନ୍ସ, ତାରପରେ ଜିଓଗ୍ରାଫି ଆଉ ଇକୋନୋମିକ୍ସ ଅଛେ, ଯେନ୍ଟା କି ମୁଇଁ ହିଣ୍ଟସଟେ ଗୁଟେ ଡେମୋ କ୍ଲାସଟେ ମୁଇଁ ପଢ଼ାଲି। ସେ ଭଳିଆ ହିଁ ଆସ୍ତେ ଆସ୍ତେ ପଢ଼ା ହେବା ଆଉ ପେପର 1, ପେପର 2 ତମକୁ କାଣା କଭର କରାହେବା। ଆଉ ଇ କ୍ଲାସଟା କାଣା ହେବା, ଆମେ ଯେତେ ଜଲ୍ଦି ପାରୁଛ ତମେ ରେଜିଷ୍ଟର କର। ଆମେ 8 ଅକ୍ଟୋବର 2025 ନୁ ଲାଇଭ୍ କ୍ଲାସେସ୍ ଷ୍ଟାର୍ଟ ହେଇଯାଉଛେ। ପିଲାମାନେ ରେଜିଷ୍ଟ୍ରେସନ କରି ସାରଲେନ, ତ ଜଲ୍ଦି ଫଟାଫଟ ରେଜିଷ୍ଟ୍ରେସନ କର। ତମେ ଇ ନମ୍ବରରେ କଲ୍ କର, ହେଲା, ହ୍ୱାଟ୍ସଆପ୍ କରବ କିମ୍ବା କଲ୍ କରବ, ଇ ନମ୍ବରରେ କଲ୍ କରବ। ଡେସ୍କ୍ରିପସନରେ ବି ନମ୍ବର ଦେଇ ଦେଇଛେଁ, ସେଠି ତମେ କଲ୍ କରବ। ଯେନ୍ଥି କି ପେପର 1, ପେପର 2 ଆର୍ଟସ ଷ୍ଟ୍ରିମ୍ କଥା କହୁଛେଁ, ବିଇଡି ଏଣ୍ଟ୍ରାନ୍ସ ଏକ୍ଜାମର କଭର ହେବା, ଯେନ୍ଥି କି ଲାଇଭ୍ କ୍ଲାସେସ୍ ରହେବା, ଆଉ ସାଙ୍ଗେ PDF notes, ଏନ୍ତା ଇମେଜ କରି କରି, କ୍ରିଏଟ୍ କରି କରି ସର୍ଟକଟ୍ ନୋଟ୍ସ ଦିଆଯିବା ତମକୁ କି ଘୁଷା ନା ଲାଗେ, ଦେଖିଦେଲେ ତମର ମନେ ରହେବା। ହେଲା, PDF notes ଦିଆଯିବା। ତାରପରେ ପରୀକ୍ଷା ପାଖ ପାଖ ତମକୁ ମକ୍ ଟେଷ୍ଟ କରାହେବା, ପ୍ରାକ୍ଟିସ ସେଟ୍ ମାନେ କରାହେବା। ଆଉ ଇଟା 8 ଅକ୍ଟୋବର ନୁ ଦୁର୍ଗା ପୂଜା ଛୁଟି ପରେ ପରେ ଷ୍ଟାର୍ଟ କ୍ଲାସ୍ ହେଇଯିବା ଆମର। ହେଥିର୍ ଲାଗି ଯେତେ ଜଲ୍ଦି ପାରୁଛ ତମେ ରେଜିଷ୍ଟ୍ରେସନଟା ଷ୍ଟାର୍ଟ କରିଦିଅ। ଆମେ 8 ଅକ୍ଟୋବରରୁ ଆମେ କ୍ଲାସଟା ଷ୍ଟାର୍ଟ କର୍ମା। ଠିକ୍ ଅଛି, ଇ କୋର୍ସଟା ଇ ବିଇଡି ଏଣ୍ଟ୍ରାନ୍ସ ଏକ୍ଜାମର ଏସ୍ପିରାଣ୍ଟ ମାନକର୍ ଲାଗି ଏ, ଯେନ୍ ମାନେ ଗୁଟେ ଥରକେ ଲଗାବାର୍ ଲାଗି ଚାହୁଁଛ, ଇ ହିସାବେ ଯଦି ପାଠ ପଢ଼ମା ବେଲେ ତମେ ଲଗେଇ ପାରବ। ଆଉ ଇଥିର୍ କୋର୍ସ ଫିଜ୍ ମାତ୍ର 1499 ଏ। ୱାନ୍ସ ତମେ 1499 ଅନଲାଇନ୍ ପେଡ୍ କରବ, କୋର୍ସଟା ଆମେ ଲାଇଭ୍ କ୍ଲାସେସ୍ ମାନେ କର୍ମା, PDF note ଦିଆଯିବା, ଯାହା ଯାହା କହିଲି ସେ ସବୁ ଜିନିଷ୍ ମାନେ ଆମେ ଧୀରେ ଧୀରେ ଆଗକେ ପଢ଼ମା। ଯେନ୍ଟା କି ତମର ଜୁନ୍ ଜୁଲାଇ ଆଡ଼କେ ଏକ୍ଜାମ୍ ଅଛେ 2026କେ, ଆମେ ଇ 6 ମାସ୍ ଭିତରେ ଆମେ ଇ ସବୁ ଆମେ କଭର କର୍ମା, ସେଟା ଫେର୍ 1499ରେ। ବୁଝିହେଲା? 1499ରେ ଇ ସବୁ କଭର। ଠିକ୍ ଅଛେ? ଯଦି ଭଲ୍ ଲାଗଲା ଇ ଭିଡିଓଟା ତ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ଅତ୍ୟଧିକ ମାତ୍ରାରେ ସେୟାର କରୁନ୍। Thank you.